ଜୟ ଶ୍ରୀ କୃଷ୍ଣ। ହ୍ୟାଲୋ ଏଭ୍ରିୱାନ୍, ମୋର ଆଉ ଗୁଟେ କୁକିଂ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜିର୍ ମୋର୍ ରେସିପି ହଉଛେ ମାଛ୍ ତରକାରୀ। ଆମର୍ ସମ୍ବଲପୁରିଆମାନଙ୍କର ଘରେ ଯେନ୍ତା ବନାଯାଏସି, ତାର୍ନୁ ଟିକେ ଅଲଗା ହିସାବେ ବନାମି ମୁଇଁ ଆଜି ଇ ମାଛ୍ ତରକାରୀ। ଗୁଟେ ପ୍ରକାରେ ରାନ୍ଧି ରାନ୍ଧି ଆଉ ଖାଇ ଖାଇ ବୋର୍ ଲାଗିଯାଏସି। ଯଦି ସେହି ସେମ୍ ରେସିପିକେ ଟିକେ ଅଲଗା ଚେଞ୍ଜ କରିଦେମା, ଅଲଗା ମସଲା କି ଅଲଗା କାଏଁ ଜିନିଷ୍ଟେ ଦେଇକରି ବୋଲେ ତାର୍ ଟେଷ୍ଟ ଦୁଇ ଗୁଣା ବଢ଼ି ଯାଏସି, ଏନହେନ୍ସ ହେଇଯାଏସି। ତ ଚାଲୁନ୍ ଷ୍ଟାର୍ଟ କର୍ମା। 750 ଗ୍ରାମ ରୋହି ମାଛ୍କେ ଭଲସେ ଧୁଇ ଧୁଆ କରି ସଫା କରିଦେଲି। ସେଥିରେ ହଲ୍‌ଦି ଗୁଣ୍ଡ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ଚାଉଲ୍ ଗୁଣ୍ଡ 2 ଚାମଚ, ନୁନ୍ ଟେଷ୍ଟ ଅନୁସାରେ ଆଉ ସୁର୍ଷୋ ତେଲ୍ ଅଧା ଚାମଚ ଦେଇକରି ଭଲସେ ସାନି ସୁନା ଦେଲି। ତାରପରେ ଗରମ ତେଲ୍‌ରେ ମାଛ୍‌ମାନକୁ ପକେଇ କରି ପୁରା ଲାଲ୍, କ୍ରିସ୍ପି ଆଉ କଡ଼କ ହେବାର୍ ତକ୍ ଛାନି ଛୁନା ଦେଲି ସବୁକେ। ମାଛ୍ ଭାଜବାରଟା ତ ସରିଗଲା, ଇଟାକେ ସାଇଡ଼୍‌ରେ ରଖିକରି ତାର୍ ମସଲା ପ୍ରିପେୟାର କର୍ମା। ଇଟା ଟିକେ ଡିଫରେଣ୍ଟ ହିସାବେ ମୁଇଁ ବନେଇଛେଁ ବାକି ଦିନର୍ନୁ। ତ ଚାଲୁନ୍ ଦେଖାମି। ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଦୁଇଟା କଟା ପିଆଜ, ଶୁଖା ମିର୍ଚା, ଲେସୁନ୍ ଛଅ ସାତ କୁଲା, ଟମାଟୋ ଛୋଟ ଛୋଟ କାଟିକରି, ଧନିଆ ପତର୍, କଶ୍ମୀରୀ ଲାଲ୍ ପାଉଡର, ହଳଦିଆ ସୁର୍ଷୋ ଦେଇଛେଁ, ଆପଣମାନେ ଚାହିଁଲେ କଲା ସୁର୍ଷୋ ବି ଦେଇପାରବେ। ଶୁଖା ମିର୍ଚା ଗୁଟେ ବି ଦେଇ ଦେଇଛେଁ ଆଉ ସବୁକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ତାରପରେ ଗରମ ତେଲ୍‌ରେ ସୁର୍ଷୋ ଫୁଟେଇ ଦେଇଛେଁ, କଟା ପିଆଜ ଦେଇ ଦେଇଛେଁ। ପିଆଜ ଯେତେବେଲେ ଟିକେ ଭାଜି ହେଇଗଲା, ଯେନ୍ ମସଲା ବାଟିଥିଲି ସେଟାକେ ଦେଇକରି 2-3 ମିନିଟ୍ ମସଲା କଷି ଦେଇଛେଁ। ତାରପରେ ସେଥିରେ ହଲ୍‌ଦି ପାଉଡର, ମସଲା ପାଉଡର, କଶ୍ମୀରୀ ରେଡ୍ ଚିଲି ପାଉଡର ଦେଇକରି ଫେର୍ ଥରେ ଭାଜି ଦେଇଛେଁ। ଆଉ ମସଲାର ବାସ୍ନା ଟିକେ କଞ୍ଚା ବାସ୍ନା ଯିବାର୍ ତକ୍ ଭାଜିଛେଁ। ତାରପରେ ସେଥିରେ କଟା ଟମାଟୋ ଫେର୍ ଦେଇଛେଁ ଗୁଟେ, ଆଉ ଟମାଟୋ ଦେଇ ସାରିଲା ପରେ ନୁନ୍ ଦେଇଛେଁ। ଯେତେବେଲେ ଟମାଟୋ ସଫ୍ଟ ହେଇଗଲା, ସେଥିରେ ରିକ୍ୱାୟାର୍ଡ ଅନୁସାରେ ପାଏନ୍ ଦେଇଛେଁ ଆଉ ପାଏନ୍ ଫୁଟିଗଲା ପରେ ମାଛ୍‌ମାନକୁ ପକେଇ କରି 5 ମିନିଟ୍ ଫୁଟବାର୍ ଲାଗି ଛାଡ଼ି ଦେଇଛେଁ, ଯେନ୍ତା କି ସବୁ ମସଲା ସେଥିରେ ଭେଦିଯିବା। ଲାଷ୍ଟରେ ଗରମ ମସଲା 1 ଚାମଚ ପକେଇ ଦେଇକରି ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେଇଛେଁ। ଏବେ ରେଡ଼ି ହେଇଗଲା ମାଛ୍ ତରକାରୀ। ପ୍ଲେଟ୍‌ରେ କାଢ଼ି କରି ସେଥିରେ ଲମ୍ବା ଲମ୍ବା କଟା ହେଇଥିବାର କଞ୍ଚା ମିର୍ଚା, ପିଆଜ ଆଉ ଧନିଆ ପତର ଦେଇକରି ଡେକୋରେଟ୍ କରିଦେଇଛେଁ। ଭିଡ଼ିଓରୁ ଜାନିପାରୁଥିବେ କେତେ ଟେଷ୍ଟି ହେଇଥିବା ଏଇ ରେସିପି। ଯେନ୍‌ମାନେ ନନଭେଜ୍ ପ୍ରିୟ ଆଉ ବେଶୀ କରି ମାଛ୍ ପ୍ରିୟ, ସେମାନେ ତ ଇ ରେସିପିକେ ଥରେ ଆଟଲିଷ୍ଟ ଟ୍ରାଏ କରବେ ଦେଖିକରି। ଇ ରେସିପିରେ ମୁଇଁ କୌଣସି ଗୁଟା ଧନିଆ କି ଜିରା କିଛି ବି ୟୁଜ୍ ନି କରି କି ରେଗୁଲାର କଲା ସୋରଷ ବି ୟୁଜ୍ ନି କରି କରି ଧଳା ସୋରଷ ୟୁଜ୍ କରିଛେଁ ଆଉ ତାର୍ ଟେଷ୍ଟ ବହୁତ ବହୁତ ଲାଜବାବ ଥିଲା। ଆପଣମାନେ ବି ଥରେ ନିହାତି ଟ୍ରାଏ କରୁନ୍। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଚ୍ୟାନେଲ୍‌କେ ଯେନ୍‌ମାନେ ସବସ୍କ୍ରାଇବ୍ ନି କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ ସେୟାର ବି କରିଦେବେ। ଆପଣମାନଙ୍କର ଲାଇକ୍ ଆଉ ସେୟାର ମତେ ମୋଟିଭେଟ୍ କରସି ଆଗକେ ନୂଆ ନୂଆ ଟେଷ୍ଟି ରେସିପି ବନାବାର୍ ଲାଗି। ତ ମୋର୍ ଭିଡ଼ିଓମାନକୁ ଲାଇକ୍ କରୁନ୍, ସେୟାର କରୁନ୍ ଆଉ ମତେ ସପୋର୍ଟ କରୁନ୍। ତାରପରେ ଗରମ ଗରମ ଭାତ୍ ସାଙ୍ଗେ ମାଛ୍ ତରକାରୀକେ ମୁଇଁ ସର୍ଭ କରିଦେଇଥିଲି। ଏଥିର୍ଲାଗି କୌଣସି ସାଇଡ଼୍ ଡିଶ୍‌ର ବି ଦରକାର ନି ପଡ଼େ, ଏତେ ଟେଷ୍ଟି ଥିଲା ଯେ। ଫେର୍ ଆଉ ଗୁଟେ ଭିଡ଼ିଓରେ ଭେଟ୍ ପଡ଼ମା, ସେତେବେଲେ ତକ୍ ଗୁଡ୍ ବାଏ, thanks for watching.